ହାଇ ଏଭ୍ରିୱାନ୍, ଜୟ ଜଗନ୍ନାଥ। ଆଉ ଆପଣମାନେ କେନ୍ତା ଅଛନ୍? ସମସ୍ତେ ଭଲ୍ ଥିବେ ଆଉ ମୁଇଁ ବି ଭଲ୍ ଅଛେଁ। ତ ଚାଲୁନ୍, ଆଜିର ରେସିପିଟା ଷ୍ଟାର୍ଟ କରିଦେମା। ତ ଆଜି ମୁଇଁ ଆପଣମାନଙ୍କର୍ ନିକେ ସେୟାର କରମି ଖଡ଼ା ଶାଗ୍। ତ ଖଡ଼ା ତ ସମସ୍ତେ ଜାଣିଥିବେ, ଖଡ଼ାରେ ତରକାରୀ ୟା ଭଜା ମିଲା କରସନ୍। ତ ଆଜି ମୁଇଁ କରମି ଖଡ଼ା ଶାଗ୍। ତ ଚାଲୁନ୍, ଆପଣମାନଙ୍କର୍ ନିକେ ସେୟାର କରୁଛେଁ, ଆପଣମାନେ ଭିଡ଼ିଓଟା କଣ୍ଟିନ୍ୟୁ କରୁଥାଉନ୍। ତ ଦେଖୁନ୍, ଆକ୍ଚୁଆଲି ଖଡ଼ା ପତ୍ରକେ ଯେନ୍ ଛୋଟ୍ ଛୋଟ୍ କରି ପୁରା କାଟି ନେବେ ଆଉ ପୁରା କ୍ଲିନ୍ କରି ଧୁଇ ନେବେ। ତାପରେ ପିଆଜ୍ ମୁଇଁ ଏବେ କାଟି ନଉଛେଁ। ତ ପିଆଜ୍ ଆକ୍ଚୁଆଲି ବେଶୀ ଟିକେ ଲଗାବେ, ପିଆଜ୍ ଟିକେ ବେଶୀ ହେଲେ ବହୁତ ଟେଷ୍ଟ ଲାଗ୍ସି, ତ ସେଥିର୍ ଲାଗି। ତ ପିଆଜ୍ ମୁଇଁ ତିନିଟା କାଟି ନଉଛେଁ, ଛୋଟ୍ ଛୋଟ୍ କରି କାଟି ନେବେ ପିଆଜ୍କେ। ତାପରେ କଢ଼େଇ ଏବେ ଗରମ ହେଇଗଲା, ତାପରେ ଅଏଲ୍ ପକଉଛେଁ। ତ ଅଏଲ୍ ପକେଇ ସାରିଲା ପରେ ଆପଣମାନଙ୍କର ପାଖେ ତ ସମସ୍ତଙ୍କର ଘରେ ବଡ଼ି ଥିବା, ତ ବଡ଼ି ପକେଇ ନେବେ ଆଉ ବଡ଼ିକେ ପୁରା ରେଡ଼୍ କଲର୍ ହେବାର୍ ତକ୍ ସେଟା ଭାଜି ଦେବେ। ତାପରେ ପୁରା ରେଡ଼୍ କଲର୍ ହେଲେ ହିଁ ଟେଷ୍ଟ ଲାଗ୍ସି, ଆଉ ଟିକେ ନାଇଁ ହେଲେ କଞ୍ଚା କଞ୍ଚା ଲାଗ୍ସି, ତ ସେଥିର୍ ଲାଗି। ତ ରେଡ଼୍ କଲର୍ ପୁରା ଭାଜି ଦେବେ, ରେଡ଼୍ କଲର୍ ହେଇଗଲା, ତାପରେ ଏବେ ମୁଇଁ କାଢ଼ିଦେମି। ଆଉ ତାପରେ କାଣା କରୁଛେଁ ଆପଣମାନେ ଦେଖୁଥାଉନ୍, କଣ୍ଟିନ୍ୟୁ କରୁଥାଉନ୍ ଭିଡ଼ିଓକେ। ତ ଫାଇନାଲି ରେଡ଼୍ କଲର୍ ହିଁ ହେଇଗଲା, ତ ଏବେ ମୁଇଁ କାଢ଼ିଦେମି। ଆଉ ତାପରେ କାଢ଼ି ସାରିଲା ପରେ ଅଏଲ୍ ଟିକେ ଦେମା, ଆଉ ଅଏଲ୍ ଦେଇ ସାରିଲା ପରେ ତାପରେ ସୁର୍ଷୋ ଫୁଟାମା। ତ ଏବେ ମୁଇଁ ଦେଖୁନ୍ ଅଏଲ୍ ଦେଇକିନା ତାପରେ ସୁର୍ଷୋ ଟିକେ ଫୁଟେଇ ଦଉଛେଁ। ତାପରେ ଆପଣମାନେ ଯେତ୍କି କଞ୍ଚା ଲଙ୍କା ୟା ଶୁଖା ଲଙ୍କା ଯେନ୍ଟା ଆପଣମାନେ ଖାଉଛନ୍, ଆଉ ଯେନ୍ ଯଦି ଲଙ୍କା ବେଶୀ ୟୁଜ୍ କରୁଛନ୍ ତାହେଲେ ବି ପକଉନ୍, ଟେଷ୍ଟ ଲାଗ୍ସି। ତ ଆମେ ବେଶୀ ଆକ୍ଚୁଆଲି କମ୍ ଖାଏସୁଁ, ଛୁଆ ଅଛେ ତ ସେଥିର୍ ଲାଗି। ତ ଦୁଇଟା ଲଙ୍କା ହିଁ ପକାମି, ଶୁଖା ଲଙ୍କା। ତାପରେ ରସୁଣ ଟିକେ ପକାବେ, ରସୁଣ ପକାଲେ ତାର୍ ସେଣ୍ଟ ଲାଗି ବହୁତ ଭଲ୍ ଲାଗ୍ସି ଶାଗ୍ରେ, ତ ସେଥିର୍ ଲାଗି ରସୁଣ ଟିକେ ପକାନି। ତାପରେ ବି ମୁଇଁ ପିଆଜ୍ ପକଉଛେଁ। ତ ପିଆଜ୍, ଆପଣମାନେ ଯଦି ବେଶୀ ଟିକେ ପିଆଜ୍ ଦେବେ, ପିଆଜ୍ ଲାଗି ହିଁ ବହୁତ ଭଲ୍ ଲାଗ୍ସି। ତ ପିଆଜ୍ ଟିକେ ରେଡ଼୍ କଲର୍ ଆସ୍ବାର୍ ତକ୍ ସେଟାକେ ଭାଜି ଦେମା ଟିକେ। ଆଉ ପୁରା ରେଡ଼୍ କଲର୍ ହେଲେ ହିଁ ଭଲ୍ ଲାଗ୍ସି, ଆଉ ନାଇଁ ହେଲେ ଏତେ ଟିକେ ଭଲ୍ ନାଇଁ ଲାଗେ, ତ ସେଥିର୍ ଲାଗି। ତ ବଡ଼ି ଯେନ୍ ମୁଇଁ ଭାଜିଥିନି, ଆପଣମାନେ ଦେଖିଥିଲେ, ତ ସେ ବଡ଼ିକେ ବଡ଼ ବଡ଼ ରହୁଥିସି ନା, ତ ସେଟାକେ ଛୋଟ୍ ଛୋଟ୍ କରିଦେବେ ଟିକେ। ଛୋଟ୍ ଛୋଟ୍ କଲେ ଶାଗ୍ରେ ଆକ୍ଚୁଆଲି ଭଲ୍ ଲାଗ୍ସି, ଆଉ ବେଶୀ ବଡ଼ ବଡ଼ ଥିଲେ ନା ସେଟା ଭଲ୍ ନାଇଁ ଲାଗେ। ତ ଫାଇନାଲି ରେଡ଼୍ କଲର୍ ଆସିଗଲା ପିଆଜ୍ଟା। ତ ଏବେ ମୁଇଁ ଦେଖୁନ୍ ଘାଣ୍ଟି ଘୁଣ୍ଟା ଇଆଡ଼େ ସିଆଡ଼େ କରି ଦଉଛେଁ। ତାପରେ ଏବେ ପକାମି ଶାଗ୍। ରେଡ଼୍ କଲର୍ ତ ହେଇଗଲାନ, ତ ବେଶୀ ରେଡ଼୍ ନାଇଁ, ହେନ୍ତା ଜଷ୍ଟ ବେଶୀ ରେଡ଼୍ ନାଇଁ କି ବେଶୀ ବି କଞ୍ଚା ଥିଲେ ଭଲ୍ ନାଇଁ ଲାଗେ, ତ ସେ ହିସାବରେ ଆପଣମାନେ କରବେ। ତାପରେ ଏବେ ମୁଇଁ ଶାଗ୍ ପକେଇ ଦଉଛେଁ, ଆଉ ଶାଗ୍ ପକେଇ କରି ଇଆଡ଼େ ସିଆଡ଼େ ଟିକେ ଘାଣ୍ଟି ଘୁଣ୍ଟା ଦେମା। ତାପରେ ଏବେ ପକାମା ବଡ଼ି। ତ ବଡ଼ିକେ ତ ଛୋଟ୍ ଛୋଟ୍ କରିକିନା ପୁରା କରିନେଇଛେଁ, ଆପଣମାନେ ତ ଦେଖିଥିବେ। ତ ଦେଖୁନ୍ ପୁରା ଛୋଟ୍ ଛୋଟ୍ ଅଛେ, ତ ବଡ଼ି ପକେଇଦେମା। ଆଉ ତାପରେ ଲୁଣ ଆପଣ ସେ ଶାଗ୍ ହିସାବରେ ନେବେ, କେତେ ଶାଗ୍ କରୁଛନ୍ ସେ ହିସାବରେ ହିଁ ନେବେ। ତ ତାପରେ ଇଆଡ଼େ ସିଆଡ଼େ କରି ଘାଣ୍ଟି ଦେମା ଆଉ ଟିକେ ଢାପି ଦେମା। ଆକ୍ଚୁଆଲି ସିଝବାର୍ ଲାଗି ଟିକେ ବେଶୀ ତ ଟାଇମ୍ ନାଇଁ ଲାଗି, ହେଲେ ଟିକେ ବେଶୀ ଟିକେ ଢାପବେ ବେଲେ ସିଝିଗଲେ ଟିକେ ଟେଷ୍ଟ ଲାଗ୍ସି ନା, ତ ଢାପି ଦେମା ଟିକେ। ତାପରେ ଆଉ ଟିକେ ଇଆଡ଼େ ସିଆଡ଼େ କରି ଘାଣ୍ଟି ଦେମା ଆଉ ତାପରେ ଫେର୍ ଟିକେ ଢାପମା, ଆକ୍ଚୁଆଲି ନାଇଁ ସିଝବାର୍ ତାହେଲେ ତ ସେଥିର୍ ଲାଗି। ଆଉ ଫେର୍ ଟିକେ ଢାପି ଦେମା, ଆଉ ଟିକେ ଇଆଡ଼େ ସିଆଡ଼େ କରିକିନା ସିଝି ଯାଉ ଟିକେ। ତାପରେ ଆଉ ଏବେ ଦେଖୁନ୍ ଫାଇନାଲି ସିଝି ହେଇଗଲା ଆଉ ହେଇଗଲା ଖଡ଼ା ଶାଗ୍। ତ ବହୁତ ଟେଷ୍ଟ ଲାଗ୍ସି, ଆପଣମାନେ ବନେଇକି ଦେଖୁନ୍, ବହୁତ ଭଲ୍ ଲାଗ୍ସି। ମତେ ତ ବହୁତ ଭଲ୍ ଲାଗ୍ସି, ଆପଣମାନକେ କେନ୍ତା ଲାଗ୍ବା? ଆପଣମାନେ ପ୍ଲିଜ୍ ଯଦି ମୋର୍ ଖଡ଼ା ଶାଗ୍ଟା ଭଲ୍ ଲାଗୁଛେ ଆପଣମାନକେ, ତାହେଲେ ପ୍ଲିଜ୍, ପ୍ଲିଜ୍, ପ୍ଲିଜ୍ କମେଣ୍ଟ କରବେ ଆଉ ଲାଇକ୍ କରବେ, ଆଉ ଯେ ନୂଆ ଅଛନ୍ ନା ସେମାନେ ପ୍ଲିଜ୍ ସବସ୍କ୍ରାଇବ୍ ବି କରବେ ଆଉ ଜାଦା ସେ ଜାଦା ସେୟାର ବି କରବେ, ହେଲା। ଆଉ ବହୁତ ଭଲ୍ ଲାଗ୍ସି। ଆଉ ଯଦି ଆପଣମାନଙ୍କର ପାଖେ ଯଦି କ୍ଷୀର ଅଛେ, ତାହେଲେ କ୍ଷୀର ବି ଟିକେ ପକାବେ, ବହୁତ ଭଲ୍ ଲାଗ୍ସି। ତ ମୋର୍ ପାଖେ କ୍ଷୀର ନାଇଁ ଥାଇ, ତ ସେଟା ହେନ୍ତା ହିଁ କର୍ନି। ତ ବହୁତ ଭଲ୍ ଲାଗ୍ସି। ଆଉ କେନ୍ତା ହେଇଛେ ଦେଖୁନ୍, ବହୁତ ଭଲ୍ ଲାଗ୍ସି, ବହୁତ ଭଲ୍ ଲାଗ୍ସି। ଆପଣମାନେ ଆକ୍ଚୁଆଲି ମୁଇଁ ଆପଣମାନକୁ ନି କହି ନି ପାରେ, ମତେ ବହୁତ ମୋର୍ ଫେଭରାଇଟ୍ ହିଁ ଖଡ଼ା ଶାଗ୍। ତ ଆପଣମାନେ ବି ଖାଉନ୍ ଆଉ ଥରେ ବନେଇକି ଦେଖୁନ୍, ବହୁତ ଭଲ୍ ଲାଗ୍ସି। ଆଉ ମତେ ପ୍ଲିଜ୍ କମେଣ୍ଟ କରବେ ଭଲ୍ ଲାଗ୍ବା କି ନାଇଁ। ଆଉ କିଛି କାଣା କହେମି, ଆଉ ଏନ୍ତା ମୋର୍ ଭିଡ଼ିଓରେ ସବୁବେଲେ ଦେଖୁଥିବେ। ଓକେ, ନମସ୍କାର, ବାଏ।